ଦର୍ଶକ ବନ୍ଧୁ, 2025-26ରେ ଆପଣ ଧାନ ବିକବାର୍ ଲାଗି ଯାଉଛନ୍, ଆପଣଙ୍କର ଧାନର ମଏଶ୍ଚର କେତେ ଅଛେ ଆପଣ ଜାନବାର୍ ଲାଗି ଚାହୁଁଛନ୍ କି ସେନେ ନେଲା ପରେ ଧାନକେ ମଏଶ୍ଚର ମାପଲା ବେଲକେ କେତେ ହେବା, ଇ ସବୁ ଜାନବାର୍ ଲାଗି ଯଦି ଆପଣ ଚାହୁଁଛନ୍ କି ଆପଣ ନିଜେ ଯଦି ଗୁଟେ ମଏଶ୍ଚର ମିଟର ଘିନି ପାରବେ ଆର୍ ନିଜର ଧାନର ମଏଶ୍ଚର କେତେ ଅଛେ, ଓଲ ଅଂଶ କେତେ ଅଛେ, ନିଜେ ପରୀକ୍ଷା କରି ପାରବେ, ସେଟା ଯଦି ଭାବୁଛନ୍ ବୋଇଲେ ଇ ଭିଡିଓର ତଲେ ଅନେକଟେ ମଏଶ୍ଚର ମିଟର ମାନଙ୍କର ଫଟୋ ମାନେ ଆମେ ଦେଇ ରଖିଛୁଁ। ସେ ଫଟୋକେ ଯାଇକରି ସିଧା ଆପଣ କ୍ଲିକ୍ କରିକରି ଅନଲାଇନ୍ ଆପଣ ମଗେଇ ପାରବେ। 2000 ଟଙ୍କା ଭିତରେ, 100-200 ଇଆଡ଼କେ ସିଆଡ଼କେ ହେଇକରି ପଡୁଛେ। ବହୁତ ବଢ଼ିଆ ମଏଶ୍ଚର ମିଟର ମାନେ ନିଜର ଧାନକେ କିମ୍ବା ନିଜର ପାଖର ଚାଷୀ ଭାଇମାନଙ୍କର ଧାନକେ ବି ଆପଣ ଆରାମସେ ତାର ମଏଶ୍ଚର ମାପି ପାରବେ। ଇଟା ଡିଜିଟାଲ ଏ, କେତନେ କେତେ ସୁବିଧା, ଚାର୍ଜ କରିଦେଲେ ନେଇକରି ଇନେ ଯେନ୍ ଦୁଇଟା ପତି ଅଛେ, ସେଟାକେ ସିଧା ବସ୍ତା ଭିତରେ ପୁରେଇ ଦେଲେ ବୋଇଲେ ଆପଣ ଡିଜିଟାଲି ଦେଖିପାରବେ ମଏଶ୍ଚର ମିଟର। କେତନେ କେତେ ସୁବିଧା। ଆପଣ ଯଦି ଚାହିଁବେ, ଇ ମଏଶ୍ଚର ମିଟରକେ ଆପଣ ନିଜେ ମଗେଇକରି ଆପଣ ରଖିପାରବେ। ଇଟା ଯେକୌଣସି ଫସଲର ଆପଣ ଅମଲ କଲା ପରେ ତାର ଆପଣ ମଏଶ୍ଚର ସବୁ ଦେଖିପାରବେ। ତାର ବାହାରେ ଦେଖୁନ୍, ଯଦି ଆପଣ ଫେସବୁକରେ ଇ ଭିଡିଓକେ ଦେଖୁଛନ୍, ଫେସବୁକରୁ ଆମର ସିଧା ଚ୍ୟାନେଲକେ, କୁରେଫୁଲ ଟିଭି ଚ୍ୟାନେଲକେ ଯାଇକରି ସେନେ ପ୍ରଡକ୍ଟର ଲିଙ୍କ ଦିଆ ହେଇଛେ, ସେନୁ ଆପଣ ସିଧା କ୍ଲିକ୍ କରିପାରବେ। ନିହାତି ମଏଶ୍ଚର ମିଟର ରଖୁନ୍ ଆର୍ ନିଜର ସବୁ ବିକ୍ରି ଧାନକେ ନିଜେ ଜାନୁନ୍ କେତେ ଲେଖାନ୍ ମୋର୍ ଧାନରେ ମଏଶ୍ଚର ଅଛେ ବୋଲି।